ମାନେ ତ ଆମର ଏନ୍ତା ଅଛେ ବୋ। ହଁ, ଚଲୋ। ମୋର୍ ନାଁ ହଉଛେ ମହେନ୍ଦ୍ର ଗିରିଶ। ମୁଇଁ ବିୟର ଗ୍ରିଲ୍ସର ମାମୁର ଗ୍ରାଣ୍ଡ ସନ୍ର ବେଟାର ପୁଅ। ବେଲେ ଆଜକା ଆମେ କେନ୍ତା ଜଙ୍ଗଲ ଥି ବିନା ପାଏନ୍, ବିନା ଖାଦ୍ୟ ଥି ପୁଡ଼ିଆଟେ ଚଲବା। ପୁଡ଼ିଆଟେ ଥିବା କଥା, ପୁଡ଼ିଆ ନି ଥିଲେ ଚଲିଲ। ଦେଖୁନ୍ ଆଜ୍ଞା, ବହୁତ କ୍ଲିୟର କଥା ହେଇଗଲା। ଯୋଉ ଏଖନେ ଜଙ୍ଗଲ ଏଖନେ ସର୍ଭାଇଭ କରସନ୍, ଦେଖମା ଯୋଉ, ଆସ। କୋଉଠି ପୁଡ଼ିଆ ଆପଣ? କ୍ୟାମେରାମ୍ୟାନ୍ କାଇଁ ଗଲା ବୋ? ଆବୋ, କ୍ୟାମେରାମ୍ୟାନ୍ ବୋ ରେ ବୋ। ହଁ, ଭୁଲି ଯାଇଥିଲି। ଭୁଲି ଯାଇଥିଲି, ପାସେ ତ ରହନା ବୋ। ହଁ, ହଁ। ଚଲ। ଆସ, ଆସ, ଦେଖିଲି ମୁଇଁ, ଆସ, ଆସ, ଆସ। କାଣା ବୋ? ଦେଖୁନ୍, ଆମେ ଯେନ୍ ଜନ୍ତୁ ଖୋଜୁଥିଲାଁ କେନି, ଏଟା ହେନ ନିନ। ଖୋଲାଲା ନ କାହି। ବୋଲେ ଗୁଟେ କାମ କରୁ, ଜନ୍ତୁ ଖୋଜବା ଥିଲା ଟିକେ। ଏଖନି ଟିକେ ବହୁତ ଜଙ୍ଗଲ ଜଙ୍ଗଲ ହେଇଯାଇଛେ ତ, ମତେ ବି ଟିକେ ଡର ଲାଗୁଛେ, ସାପ ସୁପା ଚାପି ଦେଲେ ଫସି ଯିମା ଫେର୍। ଆସ। ଦେଖ ନି, ଖାଇଲେ ବେହୋସ୍ ହେଇଯାଇଛନ୍। ଦେଖ, ଦେଖିକରି ଚିହ୍ନାବ, କଣ୍ଟା କଣ୍ଟି ଅଛେ, ବାହାରଲେ। ହଁ, ଦେଖ। ଯେନ୍ ଅଛେ କେନି, କାଁ କହେସନ୍ ଜାନିନି। ଆରେ ଖୁଲବ। ଇ ଜିନିଷଟାକେ ଖାଇଦେଲ କେନି, ବେହୋସ୍ ହେଇଯିବ, ପୁରା ବେହୋସ୍। ଉଠବାର ଚାନ୍ସ ଅଛେ, କୋମା ଫୋମା ପଲାବ, ବୁଝଲ କେନି? ହେଲେ ଆରେ ମା, ଆରେ ସତେ ଖାଇଦେଲା। ଏ ଭାଇ। ସତେ ଖାଇଦେଲା, ସତେ ଖାଇଦେଲା ସାଲା। ସତେ ଖାଇଦେଲା। ଉଠ ବେ, କରବାର ଅଛି ଆଗଦି। ସତେ ଖାଇଦେଲା। A few moments later. ପାଏନ୍ ପାଏନ୍ ଦେବାର୍ ଲାଗି thank you. ଓ, କ୍ୟାମେରା ଚାଲୁ ଅଛି, ହଁ। ବୋଇଲେ ଏଖନି ହେଇଗଲା, ଟିକେ ଖାଇଦେଲି, ଗଲତି ସେ ଟିକେ ଖାଇଦେଇଥିଲି, ମୋର୍ ଭୁଲ୍ ହେଇଗଲା, ସରି। ଖାଇବ ନି ଟିକେ ହେଲା, ବେହୋସ୍ ଫେହୋସ୍ ହେଇଯିବ। ଉଠବାର ମୁସ୍କିଲ୍ ହେ, ମୋର୍ କିସ୍ମତ ଥିଲା, ଉଠିଗଲି। ଏଖନି ଯିମା ଆମେ, ଏଖନି ହେ ଫାଲି ଯିମା। ପାହାଡ଼ଟେ ଅଛେ, ଚଢ଼ମା, ତୁମକୁ କେନ୍ତା ବତାମି, କେନ୍ତା ଚଢ଼ସନ୍, କେନ୍ତା କାଣା କରସନ୍ ବତେଇଦେମି। ମୋର୍ ବହୁତ କାମ ଥିବା, ବୁଝଲ କି ନି? ଚଲ ଆସ, ପାହାଡ଼ ଚଢ଼ି, କେନ୍ତା ଚଢ଼ସନ୍ ଦେଖାମି, ଚଲ। ଆପଣ ଦେଖିପାରୁଥିବେ, ଆମେ ପାହାଡ଼ ଉପରକେ ପଲେଇ ଆଇଛୁ। ପାହାଡ଼ ଉପରେ କେନ୍ତା ଚଢ଼ସନ୍, କେନ୍ତା କାଣା କରସନ୍, ମୁଇଁ ବତାମି। ଆଉ ଆସ୍ବା ବେଲା କେନ ଜୁତା ଉତି ପିନ୍ଧିକରି ଆଇବେ, ସ୍ଲିପର ଫିପର ପିନ୍ଧବନି। ଆଉ ମୁଇଁ ମହେନ୍ଦ୍ର ଗ୍ରିଲ୍ସ, ମୋରଟା ଚଲୁଛି। ମୁଇଁ ତାର୍ କାଁ କହେମି, ଛାଡ଼, କହିଥିଲି ମନେ ଥିବା। ଆସ, କେନ୍ତା ଚଢ଼ସନ୍ ବତା। ଜଲ୍ଦି ଜଲ୍ଦି ଦେଖିକରି ଆରେ। ଚପଲ ବାହାରି ଗଲାନ ମୋର୍। ଟିକେ ଦେଖିକରି ଆବ, ଟିକେ ପଛେ ଟିକେ। ଆଜ୍ଞା, ମୁଇଁ ବି ଚଢ଼ମି କାଁ? ହବ, ଚଢ଼ବାର୍ ଲାଗି ପଡ଼ବା। ଚପଲ ଟିକେ ଦବାବ ହେ, ଦବେଇ ଦବେଇ ଚାଲବ ଟିକେ। ଚପଲ ଖୋଲି ଦେଇଛେଁ। ବାବୁ ପଶୁ। ଟିକେ ଟିକେ, ବାସ୍। ଆରାମ ସେ। ଟିକେ ଟିକେ। ଇ ବା ଖସୁରୁଛେ ରେ। ଟିକେ ଟିକେ ଆବ, ଆନା ଟିକେ ଟିକେ ଗଡ଼ାବ, ଟିକେ ଟିକେ ଗଡ଼େଇ ଗଡ଼େଇ ଚାଲବ, ବୁଝଲ? ଆଜ୍ଞା। ଗଡ଼େଇ ଗଡ଼େଇ। ଆଜ୍ଞା। କ୍ୟାମେରାମ୍ୟାନ୍ ଟିକେ ତାକର୍ ମୁଡ୍ କାନ୍ ଫାଟି ଯାଇଛେ। ବୁଝଲ କି ନି? ପଡ଼ିଗଲା ଟିକେ ତଲେ ତ, ବେଲେ କେବେ ବି କ୍ୟାମେରାମ୍ୟାନ୍ କେ ସାଙ୍ଗେ ନେଇକରି ଆବନି। କ୍ୟାମେରାମ୍ୟାନ୍ ମାନେ ପୁରା, କାଁ କହେମି, ଛାଡ଼, ଚଲ। ଦେଖି ଦେଖି ଟିକେ ଆବ ହେଲା, ବାବୁ। ଚପଲ କେ ଏନ୍ତା ଟିକେ ଏନ୍ତା ନା କରି ଆବ। ଆଉ ଚପଲ ଅତା କିଛି କଲେ କି ନି ଧରବ, ଖେବଡ଼ି ଦବ। ଚପଲ ଆନି ଯାଉଛି। ମୁଁ ତ କହିଥିଲି ବୋ ଚପଲ ନେଇକରି ଆବୁ କହିକରି, ତତେ କେନ୍ତା କହିଲି ବି, ଦବେଇ ଦବେଇ ଚପଲ କେ ଦବେଇ ଦବେଇ ଛାଡ଼ିକରି ପଲେଇ ଆଲୁ। ଦେଖିକରି ଯା, ଘେସରି ଯିବୁ ନା ହେଲା। ଦବେଇ ଦବେଇ ଯିବୁ ବୋ। ବାଜାକୁ ପଳବୁ, ଘେସରି ଯିବୁ, ଦେଖ ରେ, ଦେଖ ରେ। ଘେସରିଲା, ଘେସରିଲା ଏଇଟା। କ୍ୟାମେରାମ୍ୟାନ୍ ମାନଙ୍କୁ କେବେ ବି ଆନବା ନାଇଁ କଥା ହୋ। ଏକଲା ଯଦି ସୁଟ୍ କରି ପାରତି କି ନି? ହେଦି କାଣା ତୋର ଘଏତା କରି ଯାଉଥିଲୁ? ଦବେଇ ଦବେଇ ଯା, ଦବେଇ ଦବେଇ। କେନ୍ତା କହିଥିଲି ମୁଇଁ? ବାସ୍। ପହଞ୍ଚିଗଲେ ଆଜ୍ଞା। ହଟେ, ହଟେ, ହଟେ। ପୁଲିଆ, ପୁଲିଆ। ଘିଚି ନି ପାରବା। ଦେଖନି ଆମେ ପାଏନ୍ ଖୁଜି ଯିମା। ଆମେ ଯେନ୍ କହୁଥିଲି କି ନି ପୁଡ଼ିଆ ଖାଇବ, ପୁଡ଼ିଆ ଖାଇବାର ଗୋଟେ ଅଛେ ପ୍ଲସ୍ ପଏଣ୍ଟ, ବୁଝିଲ କି ନି? ପୁଡ଼ିଆ ଖାଉତେ ଯେନ୍ ଥୁକ୍ଟା ଆସେ କି ନି, ଗିଲି ଦବ, ବୁଝିଲ କି ନି? ଟିକେ ପାଏନ୍ର ସୋର୍ସ ଟିକେ ମିଲସି, ଆଉ ଟିକେ ଜର୍ଦା ଜର୍ଦା ଲାଗ୍ସି, ଭଲ୍ ଲାଗ୍ସି। ବେଲେ ଆସ ଯୋଉ ପାଏନ୍ ଟିକେ ଖୁଜମା ଏଖନି, କାହିଁକି ନା ପାଏନ୍ ତ ମିଲବା ଟିକେ ଭଲ୍ ଲାଗ୍ବାନି ଟିକେ। ଗୋଟେ କାମ କରୁଛୁଁ, ଖୁଜମା ଯୋଉ। ଚାଲ, ଆମକୁ ଏଖନି ପାଏନ୍ ମିଲି ଯାଇଛେ। ବହୁତ ଖୁସିର କଥା ଏଇଟା। ଖୁଜମା ଯୋଉ, ଖୁଜମା ଯୋଉ, ପାଏନ୍ କିନା ଖୁଜମା ଯୋଉ। ବହୁତ ପାଏନ୍ ସୋର୍ସ ଲାଗୁଛିନି। ହଁ। ଏ, ପାଏନ୍ ଦିଖଲା, ପାଏନ୍ ଦିଖଲା, ପାଏନ୍ ଦିଖଲା, ପାଏନ୍ ଦିଖଲା, ଜଲଦି, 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 ଜଲଦି। ଦେଖ, ଦେଖ, ପାଏନ୍ ଦେଖ, ପାଏନ୍ ଦେଖ, ପାଏନ୍ ଦେଖ। ଦେଖ, ଭଲ୍ ଜୁତା କର। ଭଲ୍ ଜୁତା କର, ଭଲ୍ ଜୁତା କର। ପାଏନ୍ ଦିଖଲା, ତମେ ଆଉଥରେ। ତ ଆମକୁ ପାଏନ୍ ମିଲି ସାରିଛେ। ଏଖନି ଯିମା ଆମେ ପାଏନ୍ ପୁନା ପିମା। ପାଏନ୍ କେବେ ଜଙ୍ଗଲେ ମିଲଲେ କି ନି ଛାଡ଼ବ ନି, ବୁଝିଲ କି ନି? ପାଏନ୍ ଧରିଦବ, ତଲେ ଆନିଛୁ ପାଏନ୍ ଲାଗି। ଭୁଲି ଗଲି। ପିବୁ କେନ୍ତା, କେନ୍ତା ପିବୁ ଏଖନି ଫସଲୁ? ପାଏନ୍ ମିଲଲେ ବି କିଛି ଫାଇଦା ନି ହେଲା ଆମର ଏଖନି। ହବୁ ପିଇଦେମା, ହେନ୍ତି ପିଇଦେମା। ଚାଲ୍, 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 ଚାଲ୍। ଛାଡ଼ ତ, ପଛେ କଥା ବୋଲମି। ଏଖନି ଆମକୁ ପାହାଡ଼ ଟିକେ ଉତରି ଲାଗବା। ଏଖନି ଉତରିମା କେନ୍ତା ଯେ? ହଉ, ଉତରି ଯିମା। ଆର୍ ଏନ୍ତା ଜିନିଷ୍ ମାନେ ମିଲଲା କି ନି, ଧରବ ନି। ଧରଲେ ଛିଡ଼ି ଯିବା, ପଡ଼ି ଯିବ, ଫେର୍ କହବ ମହେନ୍ଦ୍ର ଗିରି ଆମକୁ ଠକି ଦେଲା। ଏନ୍ତା ନି କରବ, ବୁଝିଲ କି ନି? ଏ କ୍ୟାମେରାମ୍ୟାନ୍ ଦେଖିକରି ହାତେ ଧରି ଧରି ଆବ, ବୁଝିଲ? ଫେର୍ ହେଲେ ଘେସରି ଗଲେ ମତେ ନି କହ। ଟିକେ ଏନ୍ତା ହାତ ଧରି ଧରି ଯାଉଥିବ। ଟିକେ, ଟିକେ, ହଁ, ଟିକେ, ଟିକେ। ଦେଖ ରେ, ଦେଖ ରେ, ଦେଖ ରେ, ଦେଖ। କହୁଥିଲି ବୋ, କହୁଥିଲି। ଗଲା ରେ, ଘେସରି ଗଲା। କହୁଥିଲି ବୋ ତତେ, ନି ଘେସରି ଯା କହି, ହାତ ଧରି ଧରି ଚାଲ୍। ଠିକ୍ ଅଛେ, ଠିକ୍ ଅଛେ। ତଲୁ କ୍ୟାମେରା କର। Oh no! ଚପଲ ଗଲା ବୋ। କ୍ୟାମେରାମ୍ୟାନ୍ କାଇ ଗଲା ବୋ? କ୍ୟାମେରା କରୁଥିବୁ ମହେନ୍ଦ୍ର ଗିରି ଫେମସ୍ ହେବା। ଯା କେନ୍ତା ଉତରୁଛେ ଦେଖୁଛୁ, କେନ୍ତା ଉତରି ପାରସୁ? ହେଲା। ମାଛ୍ ଗୁଟା ପଲେଇ ଯାଉଛେ ବୋ। ଚପଲ ଛିଡ଼ି ଗଲା, ଷ୍ଟପ୍ କର, ଷ୍ଟପ୍ କର, ଚପଲ ଛିଡ଼ି ଗଲା ମୋର୍। ଆମର୍ ମହେନ୍ଦ୍ର ଗିରି କାଣା କରୁଛନ୍ ଦେଖୁନ୍ ଟିକେ। ମହେନ୍ଦ୍ର ଗିରି କାଁ ମୁତବାର ମନା? ନାଇଁ, ନାଇଁ ଯେ, ଜଙ୍ଗଲ ଥି ଏନ୍ତା କରବାର ମନା, ଜାନିନି କେଁ? ରହ ବୋ, ସବୁ ସୁଟ୍ କରବୁ କାଁ ତୁଇ? ହଁ, ଛାଡ଼। ରହ, ରହ, ଟିକେ ରହ। ବୁଝଲ କି ନି, ଆମେ ଏଖନି ପାହାଡ଼ ତଲକେ ପଲେଇ ଆଇଛୁଁ, ହେଲା? ପଲେଇ ଆଇଛୁଁ, ଏଖନି ମତେ ଗୋଟେ ଗଛଟେ ମିଲିଛେ। ଯେନ ଖାଇବାର ପିଇବାର ଜିନିଷ୍ ମିଲିପାରେ, ଟିକେ ଅଂଶ ଆମକୁ ମିଲିପାରେ। ହେ ଗଛଟା ଦେଖୁନ୍ ଟିକେ, ବହୁତ ହି ରେୟାର ମିଲସି ଗଛଟା। ଆଉ ଏନ୍ତା ଗଛ୍ ମାନକେ କି ନି ବହୁତ ପୌଷ୍ଟିକ ଜିନିଷ୍, ବହୁତ କିଛି ଥିସି। ଖାଇଲେ ଭୁକ୍ ଭୁକା ଫୁରି ଯିସି। ଆମେ ଟିକେ ଖୁଜି ଲାଗ୍ମା। ରହ ରେ, ଖୁଜି ଲାଗ୍ମା ଟିକେ। ଖାଇବାର୍ ଜିନିଷ୍ ବି ଥିସି, ପିଇବାର୍ ଜିନିଷ୍ ବି ଥିସି, ସବୁ ଥିସି ବା। ଠିକ୍ ବା? ପିଇବାର୍ ଜିନିଷ୍ ବୋଇଲେ ଏନ୍ତା ପିଇବାର୍ ଜିନିଷ୍ ମିଲବା ବୋ। ଓ କ୍ୟାମେରାମ୍ୟାନ୍, ଏନ୍ତା ପିଇବାର୍ ଜିନିଷ୍ ମିଲବା। ମିଲୁଛି ରେ ବୁଆ। ବୋଇଲେ ପାଣିଆକେ କହିଲେ ତ ଇନକେ ଆତା ଗୁଟେ ଗୁଟେ ନେଇକରି ଯିତା କାଜି। ହେଁ? ଅଛି। ବାସ୍, ହେଲା। ଏନ୍ତା ଚାଲବ, ବୁଝିଲ ତ? ଅଡିଏନ୍ସ, କହିଲି କ୍ୟାମେରାମ୍ୟାନ୍ ଦେଖିକରି ଆ ବୋଲି। ଘେସରିବୁ ଫେର୍ କହିବୁନି କି ବାବୁ, ଦେଖ କହିଦେଲି ଫେର୍। ଦେଖି ଦେଖି ଆସ, ଦେଖି ଦେଖି। ଏ ମାଇକି, ଜଡ଼ି ଗଲି ରେ। ଦେଖ, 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 ଦେଖ। କେନ୍ ଜାଗା ତେ ଆନି ଆଇଛେ ରେ? କ୍ୟାମେରାମ୍ୟାନ୍, କ୍ୟାମେରାମ୍ୟାନ୍, ଜଲଦି, ଜଲଦି, ଜଲଦି ଆ। ଦେଖାବୁ ବାବୁ, ଜଲଦି ଆବୁ ଭାଇ। ଦେଖୁନ୍ ଆଜ୍ଞା, ଇଟା କିନି ଗୁଟେ ଖତରନାକ ଜନ୍ତୁ ଅଟନ୍, କେବେ ବି ଲାଗବେନି। ଆମେ ଦୂରୁ ଇଟା ସୁଟ୍ କରୁଛୁ, ନା ତ ପାଖେ ଯାଇକରି ଟିକେ ସଅଁଲି ଦେତି। ଇଟା ଜଙ୍ଗଲ ଥି ଟିକେ କମ୍ ପରିମାଣ ଥି ଦେଖାଯିସନ୍, ଲେକିନ୍ ଆଜକା କେନ୍ତା ଯେ ଅଧିକ ପରିମାଣ ଥି ଦେଖା ଦେଲେ। ଇମାନେ ଅତା କରି ପାଏନ୍ ଥି ରହେସନ୍, ଖରା ଦିନେ ତ, ବେଲେ ପାଏନ୍ ଟିକେ ପଲେଇ ଆସନ୍। ଦେଖୁନ୍ ଆଜ୍ଞା, ଇ କିନି ଯେନ୍ ଜନ୍ତୁ ମାନେ ପାଏନ୍ ଥି ରହେସନ୍ କିନି, ଇ ଜନ୍ତୁ ମାନେ ଯଦି ପାଏନ୍ ଥି ଦେଖାଗଲେ, ବେଲେ କିନି ପାଏନ୍ କେ କେବେ ପିଇବେନି। ଯଦି ପାଏନ୍ କେ ପିଇଲ, ପୋଲିଓ, HIV, AIDS, ଜର, କାଶ, କୋରୋନା ସବୁ ହେବା। କେବେ ବି ପିଇବନି। ଆଉ କିନି, ହେ ଦେଖା ତ, ହେ ଦେଖା ତ ଟିକେ, ହେ ଦେଖା। ଦେଶରେ ଆମେ କାଁ କରିପାରମା? ଏନ୍ତା ଲୋକମାନେ ହିଁ ଆମର୍ ଦେଶକେ ବିଗଡ଼ାସନ୍। ଏଇ ପାଏନ୍ କେ କାଁ ପିମା ବୋ? କାଁ ପିମା? କାଁ ପିମା ବୋ? ସେ ଲୋକ୍ ତ ଆଉ କାଁ କର୍ମା? ସେ ଲୋକ୍ ଆଉ ବାକି କିଛି ରଖିନି। ତ ଯଉଁ, ଆଉ କାଁ କର୍ମା, ପାଏନ୍ ତ ପିଇ ନି ପାରୁଁ, ଯଉଁ। ବହୁତ ଥକି ଯାଇଛୁ। ଫାଷ୍ଟ ଟିକେ ହାତେ। ପାଏନ୍ ଯେନ୍ ଥିଲା କିନି, ଯେନ୍ କହିଲି ତମକୁ କରୋନା ଫରୋନା ହେବା କହିକିରି, ହେଟା ବାଧ୍ୟତା ପିଇବାର୍ ଲାଗି ପଡ଼ଲା। ଯାହା ହେବା ଦେଖାଯିବା। ଏଖେନି ଦେଖୁ, ଟିକେ ସାହାଯ୍ୟ ଫାହାଯ୍ୟ ଖୋଜୁ। ଖୋଜି ଖୁଜା ଲାଗ୍ମା ଟିକେ। ବହୁତ ଦୂର ଚଲା ଦେଲା କଲା। ଆରେ, ବସା ରେ। ଏ, ରହ, ହଟ୍। ଆନା ସୁଯୋଗ ମିଲେ କେବେ ଛାଡ଼ବେନି। ଏବେ ହଟ୍। ନିଜର ଜୀବନ, ନିଜର ଜୀବନ ହେ। ଚଲୋ। ଚଲ, ଚଲ, ଚଲ। ବସା ରେ।